ବର୍ତ୍ତମାନ ଦେଖିବା ବିସର୍ଗ ମାତ୍ରା। ବିସର୍ଗ ମାତ୍ରା କେନ୍ତା ହେସି? ତ ପହେଲା ଆମେ ଅ ରୁ ଦେଖମା। ଅ ରୁ ଜାନନୁ ବେଲେ ସବୁ ମାତ୍ରା ସରଲା। ତ କେନ୍ତା? ଯେନ୍ତା କି ଅ ବିସର୍ଗ ଅହ, ହେଲା। ତାପରେ ଆହା, ଯେନ୍ତା କି ହ ଉଚ୍ଚାରଣ ଲାଷ୍ଟକେ ହଉଥିବା, ଯେନ୍ତା କି ଅ ହେଲା, ଖାଲି ଅ ନାଇଁ, ଅହ, ଯେନ୍ତା ଲାଗୁଛେ ଅହ, ଆହା, ହେଲା, ଆହା, ଏନ୍ତା ଯେନ୍ତା କହେସୁଁ, ଲାଷ୍ଟକେ ହର ଉଚ୍ଚାରଣ ଟିକେ ହଉଥିବା। ତାପରେ ଇ, ଇହି, ଯେନ୍ତା ଇ, ଇ କରସୁଁ, ଇହି, ହେଲା, ଦୀର୍ଘ ଈ, ହ୍ରସ୍ୱ ଉ, ଦୀର୍ଘ ଉ। ମୁଇଁ ଆଗେ ଲେଖି ଦଉଛେଁ, ତାପରେ ମାତ୍ରା ଲେଖମା ଇଂରାଜୀରେ, ହେଲା। ତ କେନ୍ତା କରମୁ? ଅହ, ଅହ ଥି ସବୁବେଲେ କାଣା ଲାଗ୍ବା? ଇନେ କାଣା ଲାଗୁଥିବା? ସେନେ N ଲଗଉଥିନୁ, ଇନେ କାଣା ଲଗାମୁ? H ଲଗାମା। କାଣା? H। ସେନେ N ଲାଗୁଥିଲା, ଇନେ H ଲାଗ୍ବା। ଯେନ୍ତା କି AH, ଆର AAH। ସୁର୍ ରଖ, କାଣା? H ଲାଗ୍ବା ଇଥି। ଅନୁସାର ମାତ୍ରା ଲାଗୁଥିଲା କାଣା? ଅନୁସାର ମାତ୍ରାରେ N ଲାଗୁଥିଲା ଲାଷ୍ଟକେ, ଇନେ ବିସର୍ଗରେ H ଲାଗ୍ବା। କେଁ କାଜେ H ଲାଗ୍ବା? ଯେନ୍ତା କି ଆମେ ହ ହ ବୋଲୁଛୁ, ଯେନ୍ତା କି ଅହ, ଆହା ନି କହେନି କେଁ? ହ ବେଲେ କାଣା? H ହ ହେସି। ତ H ହେଥିର୍ ଲାଗି ଇନେ ସବୁଥି ଲାଗୁଛେ। ଇଟା ଆମେ ସୁର୍ ରଖିପାରମା, ହେଲା। ତ I ହେଲା, ହ୍ରସ୍ୱ ଇ, H ଲଗାମୁ। ଦୀର୍ଘ ଇ କେନ୍ତା? EE ଦୀର୍ଘ ଇ, H ଲଗାମୁ। ହ୍ରସ୍ୱ ଉ କେନ୍ତା? U, H ଲଗାମୁ। ଦୀର୍ଘ ଉ କେନ୍ତା? OO ଦୀର୍ଘ ଉ, କାଣା ଲଗାମା? H। ତାପରେ କାଣା ଏଟା? ରୁ ବେଲେ କାଣା? RU ରୁ, H, ହେଲା। ରୁହୁ। ତାପରେ ଏହେ, ଏଟା ଏହେ ବେଲେ କାଣା? E, H। ଐହି, ଐହି ବେଲେ କାଣା? EI ଐ, H, ଐହି। ଓ, ଓହୋ। ଔ, OU ଔ, H। ହେଲା, ଦେଖ କେତେ ହେଇଛେ ଇନୁ। REG ହେଲା ତାର ମାତ୍ରା। ଦେଖ, ଆଗେ ମାତ୍ରା ଲେଖି ଦଉଛେଁ, ତାପରେ କହୁଛେଁ, ହେଲା। ଇଟା ସୁର୍ ଖାଲି ରଖର। ଭଲସେ ଦେଖି କିଛି କରବାର୍ ନାଇନ, ଖାଲି ଲାଷ୍ଟକେ H H ଗୁଟେ। ଆମେ ଯେନ୍ ଅ ରୁ ଔ ତକ୍ ଜାନିଛୁଁ, ସେ ଲାଷ୍ଟକେ କାଣା ଲଗାବାର ଅଛେ? H ଗୁଟେ ଗୁଟେ ଲଗାବାର ଅଛେ। ମାତ୍ରାରେ ବି ସେନ୍ତା ଦେଖ। ତ ଦେଖ, ଆମେ ଲେଖିଦେମୁ କାଣା? ବିସର୍ଗ ମାତ୍ରା ଆମେ ଇଜି କରି ଜାନି ପାରମା। ଦେଖୁନ୍, କାଣା କହିଥିନି? ଇନ H ଲଗାବାର ଅଛେ। କେନ୍ତା? KA କ ଲେଖନୁ, H ଲଗାମୁ, ମାତ୍ରା ହେଇଗଲା। ଖ ହ୍ରସ୍ୱ ଇ ବେଲେ KH ଖ, ତାପରେ H, ଏନ୍ତା ଚାଲବା, ଲେଖିପାରମା। ଠିକ୍ ଅଛେ। ସେ ବେଲେ କାର କାଁଟା? KA, କ ବି ହେସି, କା ବି ହେସି, H ଲଗାନା, KH AH, ଚାଲବା, ଠିକ୍ ଅଛେ। କ ହ୍ରସ୍ୱ ଇ କି, KI କରମୁ, H ଲଗାମୁ, KH I ଖି, H। ଜାନି ହେଲା? କ ଦୀର୍ଘ ଇ କି ହ୍ରସ୍ୱ ଇ ବେଲେ KE ଇ କରିଦେମା, କ ଦୀର୍ଘ ଇ କି, H, KH EE H। ହେଲା? କ ହ୍ରସ୍ୱ ଉ କୁର କେନ୍ତା? KU କୁ, H, KHU ଖୁ, H। ଏଇଟା ସବୁ ଚାଲବା। କ ଦୀର୍ଘ ଉ କୁର କାଣା? KOO କ ଦୀର୍ଘ ଉ କୁ, H, KH OO ଖ ଦୀର୍ଘ ଉ ଖୁ, H। କରୁ କୁରୁ କେନ୍ତା? KR କୁରୁ, H। କ ୟକାର କି କେନ୍ତା ହେବା? KE କେ, H। କ ୟକାର କ କେନ୍ତା? KAI H। ତ ସେ ବେଲେ କୋହ କେନ୍ତା ହେବା? KO କୋ ହେଲା, KO କୋ, ତାପରେ କାଣା ଲଗାମୁ? H। କୌର କେନ୍ତା? KOU କୌ, ତାପରେ H। ହେଲା, ତ ଆମେ ଇନ ସୁର୍ ରଖୁଁ ଯେ ଇ ମାତ୍ରାରେ, ମାନେ ବିସର୍ଗ ମାତ୍ରାରେ କାଣା ବ୍ୟବହାର ହେସି? ହେଲା, ବିସର୍ଗ ମାତ୍ରାରେ H ବ୍ୟବହାର ହୁଏ। ଇଟା ଆମେ ସୁର୍ ରଖୁଁ। ଅନୁସାର ମାତ୍ରାରେ କାଣା ହେସି? ଅନୁସାର ମାତ୍ରାରେ କାଣା ବ୍ୟବହାର ହେସି? N। ଅନୁସାର N, ହେଲା। ଆର୍ ଯେନ୍ତା କି କେନ୍ ମାତ୍ରା ଇଟା, ଅନୁସାର ଏନ୍ତା ହେସି, ବିସର୍ଗ ଏନ୍ତା ହେସି। ଠିକ୍ ଅଛେ, ମନେ ରହେଲା? ତ କିଛି ଏକ୍ଜାମ୍ପଲ୍ ଦେଖୁଁ। ଅନୁସାର ମାତ୍ରାରେ ଆମେ କାଣା କାଣା ଲେଖିପାରସୁଁ? ଯେନ୍ତା କି ଦୁଃଖ, ସୁଖ, ଦୁଃଖୀ, ଛି ଛି, ଏଗୁଡ଼ା ହେସି। ହେଲା, ଦୁଃଖ, ଦୁଃଖ, ସୁଖ, ଏନ୍ତା ଲେଖ୍ସୁଁ, ଛି ଛି, ଇଟା ଆମେ ଲେଖ୍ସୁଁ, ହେଲା। ଦୁଃଖ, DUH ଦୁଃଖ, KH ଖ। ସୁଖ, SUHU ସୁ, KHA କାଣା ଲାଗ୍ବା? H। ଦୁଃଖ, ହେଲା। ଛି ଛି, CHI ଛି, ହେଲା, H ଲଗାନୁ, CHI ଛି, H, ଛି ଛି। ଯେନ୍ତା ଆମେ କିଛି ଏକ୍ଜାମ୍ପଲ୍ ନେନୁ, ଠିକ୍ ଅଛେ।